ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନକୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଜିର ବ୍ଲଗ୍‌ରେ ଆପଣମାନକୁ ଦେଖବାର୍‌କେ ମିଲବା ଗାଜର କା ହଲୱା, ତ ବ୍ଲଗ୍‌ଟା କଣ୍ଟିନ୍ୟୁ କରୁନ୍। ହାଏ ଫ୍ରେଣ୍ଡସ୍, ଆଜି ବନାମା ଗାଜର କା ହଲୱା। ତ ଏଇଟା ଆସିଗଲା ୱିଣ୍ଟର ସିଜନ, ଆଉ ଏବେ ଗାଜରଟା ବହୁତ। ଆନାକେ ଗୁଟେ ଦେଇଛେ ତାର କିଟା କୁନୁଟା, ତ ସେ ଖାଉଛେ। ତ ଆଜି ବନାମା ଚାଲୁନ୍ ଗାଜର କା ହଲୱା। ହଲୱା ବନାମା, ହଲୱା। ବହୁତ ଦିନ ଇଚ୍ଛା ଲାଗୁଥିଲା ବନାମି ବନାମି କହିକିନା, କେବେ ନାଇଁ ବନଉଥି, ଆଜି ବନାମା ଚାଲୁନ୍। ହେଲେ ବି ଖୁଆ ନାଇନ ପାଖେ, କାଜୁ ବି ନାଇନ, ସରିଯାଇଛେ। ପନିରର ରେସିପି ସେଇଥିରେ ଦେଇଦେଇଥିଲି ନ କାଜୁଟା। ହଁ, 2 ଦିନ ବନଉଥିଲି। ବେଲେ ଆନା କହୁଛେ 2 ଦିନ ବନେଇଥିଲ। ପନିରଟା 2 ଦିନ ବନେଇନେଲି ନ, କାଜୁଟା ସରିଗଲାନ, ତ କାଜୁ ନାଇନ। ଇହାଦେ ବାହାରକେ ଯାଇକି ଆନବାର୍ ଲାଗି ମତେ ଇଚ୍ଛା ନାଇଁ ଲାଗ୍ବା। ଟାଇମ୍ ହେଇଗଲାନ, ସନ୍ଧ୍ୟା ହେଇଗଲାନ, 6 ବାଜବା ନାଇଁ ବାଜେ। ତ ଏବେ ବନାମି ଏଇଟା। ତ ସେଥିର୍ ଲାଗି ହେନ୍ତି ଗୋରସ୍ ଦେଇକି କରେନମା, ବନେଇଦେମା। ତ ଚାଲୁନ୍ ବନାମା। ହାଲୱା ତ ବନେଇ ନେବେ, ଏଇଟା କୁରବାର୍ ନା ମତେ ଡିଫିକଲ୍ଟ ଲାଗ୍ସି। ହଁ, ମୋର୍ ମା'କେ କୁରବାର୍ ସବୁ ଆସେ। ମୋର୍ ମା'କେ କୁରବାର୍ ସବୁ ଆସେ। ତାର୍ ମା'କେ ସବୁ ଆଏସି। ବୁଝଲେ କି ନି? ଆନା ଖାଇସାରଲା, ଆଉ ଏଇଟା କହୁଛେ ନିଅ ହେତ୍କି ଖାଇମି। ଫାଇନାଲି କୁରି ସାରିଦେଲି। ଏଇଟା କି ନା ବହୁତ ପାଏନ୍ ଅଛେ ଏଥିରେ, ଜୁସ୍ ବାହାରବା, ଯେନ୍ଟା କି ଦେଖୁନ୍। ଏଇ ଜୁସ୍‌ଟା ଆନାକେ ଦେମି ପିଇବାର୍ ଲାଗି, ଆଉ ଏଇଟାକେ ସବୁ ଆଗୁ ଚିପି ଚିପି ଏଇଟା କରିଦେମି। ନହେଲେ ନା ବହୁତ ଟାଇମ୍ ଲାଗ୍ବା, ମତେ ଝଟପଟ ବନାବାର ଅଛେ। ତ ମୁଇଁ ଯଦି ଏଇଟାକେ ତାର୍ ପାଏନ୍‌କେ ସୁଖାମି, ତ ମତେ ବହୁତ ଟାଇମ୍ ଲାଗ୍ବା। ତ ସେଥିର୍ ଲାଗି ଏଇଟା ଚିପି ଦେମି ଆଉ ରଖିଦେମି। ତ ଚାଲୁନ୍ ବନାମା ଗାଜର କା ହଲୱା। ଜୁସ୍ ଟିକେ ବାହାରିଛେ, ଯେନ୍ଟା କି ଆନା ଆସିକିନା ଜୁଗିଛେ, ଦିଅ, ଦିଅ, ଦିଅ। ତ ଟିକେ ଆଗରୁ ସେ ପିଇବା, ବାକିଟା ପରେ କରମି। ନେ, ଯା ପିଉଥିବୁ, ଯା। ଯା। ତ ଚାଲ ବନାମା ଗାଜର କା ହଲୱା। ମୁଇଁ ଆଗ ଚିପି ଦେସି। ଗାଜରକେ ପୁରା ଭଲସେ ଚିପି ଦେସି, ଯେନ୍ଟା କି ଯେତେ ବି ଆଉ ଜୁସ୍ ବାହାରବାର କଥା ବାହାର କରିଦେମି, ହେଲେ ବହୁତ ଟାଇମ୍ ଲାଗ୍ବା ସେଟାକେ ସୁଖା ବାହାରିବାର୍ ଲାଗି। ଆଉ ବନାମା ପ୍ରେସର କୁକରରେ, ଯେନ୍ଟା କି ଜଲ୍ଦି ଫଟାଫଟ ହେବା। ଏଇଟା ଦେଖୁନ୍, ଏଇଟା ହଉଛେ ଗୁଆ ଘି, ଯେନ୍ଟା କି ମୋର୍ ନିଜର ବନାଲାଟା ଏଇଟା। ଗୁଆ ଘି ଟିକେ ବେଶୀ ଦେବେ। ଦେଖୁନ୍, ମୁଇଁ ମେଲ୍ଟ ହେଲା ପରେ ତ ଏଇଟା 4-5 ଚାମଚ ହେଇଯିବା, ଦେଖି ପାରୁଥିବେ, ହେତ୍କି ହିଁ ହେବା। ଆଉ ଆନା ଫେର୍ ଆନଲାନ, ଗାଜର ହଲୱା ହେଇଗଲା ବୋଲିକିନା। ତ ଏଇଟା ମେଲ୍ଟ ହେଲା ପରେ ଏବେ ନା ଏଇଟା ପକାମା ଗାଜର। ଅଳ୍ପ ଏଟା, ବେଶୀ ଟାଇମ୍ ଭାଜବାର ନାଇଁନ। ବାସ୍ 3ରୁ 4 ମିନିଟ୍ ଖାଲି ଭାଜମା। ତାରପରେ ଏଟାକେ ମୁଇଁ ଆଗକେ ଦେଖୁନ୍ କାଣା କାଣା କରୁଛେଁ ଯେ ପ୍ରୋସେସଟା। ଏଇଟା ଦେଖୁନ୍, ତାର କଲର୍ ବି ପୁରା ଚେଞ୍ଜ ହେଇଗଲାନ ଦେଖୁନ୍। ଆଉ ଏଟା 4ରୁ 5 ମିନିଟ୍ ଭଳିଆ ହେଇଗଲାନ, ଯେନ୍ଟା କି ମୁଇଁ ଘିରେ ଆଗୁ ଭାଜିଦେଲି। ଆଉ ଏଇଟା ନା କଡ଼େଇରେ ବି ଆପଣମାନେ ଚାହିଁଲେ କରିପାରିବେ। ମୁଇଁ ଏଇଟା ପ୍ରେସର କୁକରରେ ନେଇଛେଁ, କାଏଁ ବେଲେ ଏଇଟା ଆମକୁ ଗୁରସରେ ବେଶୀ ଟାଇମ୍ ସିଝାବାର ନାଇଁନ। ଏଇଟା ନା ପ୍ରେସର କୁକରରେ ଡାଇରେକ୍ଟ ଅଲରେଡି ସିଝେଇ ଦେମା, ଯେନ୍ଟା କି ସିଟି ମରେଇ ନେମା। ତାପରେ ନେକ୍ସଟ ପ୍ରୋସେସ ଫେର୍ ମୁଇଁ କାଣା କରିଛେଁ ଆପଣମାନଙ୍କୁ ଦେଖୁନ୍। ଦେଖୁନ୍, ଏଇଟା ନା ଗୁରସ 1 କପରୁ ଟିକେ କମ୍ ହେବା। ମୁଇଁ ଏଇଟା ଗୁରସ ଦେଇ ଦଉଛେଁ ଏବେ। ଆଉ ଏଇ ଗୁରସ ଦେଇକିନା ଆମେ ଏବେ ଏଇଟା ସିଟି ଲଗାମା। ପୁରା ସିମ୍ରେ ଏଇଟା ହେବାର୍କେ ଦେମା, ଦୁଇଟା ସିଟି ଆସବାର୍କେ ଦେବେ। ତାପରେ ଦେଖୁନ୍, ମୋର୍ ସନ୍ଧ୍ୟା ବେଲର୍ ନାସ୍ତା ହେଣେ ବସିଛେ, ଗାଜର ସହିତ ନାଇଁ ହେବାର୍ ତେଲ୍। ଆଉ ଇଆଡ଼େ ଦେଖୁନ୍, ଏଇଟା ବିରି ଚାଉଲର ବଟା ଟିକେ ଥିଲା ନା, ଭାବଲି କି ଆମର ଲାଗି ନାସ୍ତାଟା, ସନ୍ଧ୍ୟା ବେଲର୍ ନାସ୍ତା ଏଇଟା କରିଦିଏ। ଏମିତି ବି ଟାଇମ୍ ହେଇଗଲା ନା 6:30 ବୋଧେ। ତ ଏଇଟା ଟିକେ ହେବାର୍କେ ଦିଏ, ତାପରେ ହଲୁଆ ବି ମୋର୍ ରେଡି ହେଇଯିବା, ସିଟି ଆସିଯିବା ଏବେ। ସିଟି ନୁହେଁ ଆସବା ତେଲ୍, ଆନା ଏଟା ଗୁଟେ ପେଜ୍ ଲେଖିକି ସେ ନିଆଁ ଜାଲମା, ନିଆଁ ତାପମା କହିକିନା ବାହାରିକେ ଛୁ। ତ ସିଟି ଆସୁ, ସେଟା ସିଟି ମୁଇଁ ଗ୍ୟାସ୍ ବନ୍ଦ କରମି, ତାପରେ ଦିଟା ସିଟି ଆସବାର୍କେ ଦେମି, ହୁରସି ଗ୍ୟାସଟା ବନ୍ଦ କରମି। ତାରପରେ ଫେରି ସିଟିର ଯେତେ ବି ପ୍ରେସରର ଗ୍ୟାସଟା ଥିବା ବାହାରକେ ଯିବା, ତାରପରେ ଫେର୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ନାସ୍ତା ରେଡି। ଆନା ଖାଉଛେ, ଟିକେ ଦେଖିଦଉନ୍। ଖା। ଏଇ ଚାମଚରେ ସିନା ଖାଏସନ୍, କଣ୍ଟା ଚାମଚରେ। ସେ ଚାମଚର ତାର କେନ୍ତା କରି ଖାଉଛେ ସାଇଡରେ। ଚଟ୍ କରି ଚୁଆ ଜାନୁଥିବ। ସେଟାକେ ଦୁଧି ଫାଲ୍ କରିଦିଏ ବୋଲେ ଥଣ୍ଡା ଲାଗ୍ବା, ଗରମ ନାଇଁ ଲାଗେ। ଗରମ ଅଛେ ନା, ଆନା ସାଇଡ୍ ଟିକେ ଟିକେ ଖାଇ ଦଉଛେ ଆଉ ରଖୁଛେ, ଚଟ୍ କରୁଥିବା ଜାନୁଥିବ ନ କହୁଛେ ମତେ। ବହୁତ ଟେଷ୍ଟ ଲାଗୁଛେ। ପିଆଜ, ଧନିଆ ପତର, ଆନା ତ ମିର୍ଚା ନାଇଁ ଖାଏ, ନାଇଁ ମିର୍ଚା ଦେସି, ମତେ ଭଲ ଲାଗ୍ସି। ଛୋଟ ବେଲେ ମିର୍ଚା ଖାଉଥିଲି। ଓ, ଛୋଟ ବେଲେ ଖାଇ ପାରୁଥିଲୁ, ଏବେ ନାଇଁ ଖାଇ ପାରବା? ଛୋଟ ବେଲେ ଖାଇ ପାରୁଥିଲୁ। ଆନା କହୁଛେ, ଛୋଟ ବେଲେ ତ ମୁଇଁ ଖାଉଥିନି କହୁଛେ ମିର୍ଚା। ରାଗ ନାଇଁ କରୁଥାଏ। ବହୁତ ଗରମ। ହେଲା, ହେଲା, ଦେଖିଲେନ, ଦେଖିଲେନ, ଫ୍ରେଣ୍ଡସ୍ ମାନେ ଦେଖିଲେନ। ଭଲ ଅଛି? ଟେଷ୍ଟି। ଲାଇକ୍। Ice cream, ice cream. ଗୋଟେ ତ ice cream, ice cream. Ice cream, ice cream. Ice cream, ice cream, ବାପ। ଆମର ନାସ୍ତା ତ ହେଇଗଲା। ଘରେ ପକା। ଚାଲୁନ୍, ମୁଇଁ ପ୍ରେସର କୁକରର ସିଟିଟା ବନ୍ଦ କରିଛେଁ, ଦେଖମା ଟିକେ। ଏବେ ଦେଖମା, ଦେଖୁନ୍ ପ୍ରେସର କୁକର ଖୁଲିକି, ଆଉ କଲରଟା ଦେଖୁନ୍ ବହୁତ ବଢ଼ିଆ ଆସୁଛେ। ଆଉ ସିଝି ବି ଯାଇଛେ, ଦେଖୁନ୍ ବହୁତ ବଢ଼ିଆ ଦେଖିକି ଜଣା ପଡୁଛେ। ଫେର୍ ବି ମୁଇଁ ଦେଖେଇ ଦଉଛେଁ, ଦେଖୁନ୍ ପୁରା ସିଝିକି ଅଛେ। ବହୁତ ବଢ଼ିଆ ସେ ସିଝି ଯାଇଛେ। ଏବେ ଫେର୍ ଆମେ ଗ୍ୟାସଟା ଲଗେଇଦେମା। ଗ୍ୟାସଟା ଲଗେଇକି ଏବେ ନା ଏଥିରେ ଆମେ ଚିନି ପକାମା। ଚିନିଟା ନା, ନିଜର ପସନ୍ଦ ଅନୁସାରେ, କିଏ କେତେ ମିଠା ପସନ୍ଦ କରସନ୍ ସେ ଅନୁସାରେ ନେବେ କମ୍ ବେଶୀ କରି କରି। ମତେ ଟିକେ ବେଶୀ ମିଠା ବେଶୀ ପସନ୍ଦ ଲାଗ୍ସି, ସେଥିର୍ଲାଗି ମୁଇଁ ଦେଖୁନ୍ 4 ଚାମଚ ଭଳିଆ ଦେଲି ହେ ଚାମଚଟା। ଗୁଟେ ଚାମଚ ତ ଟିକେ ବଡ଼ ଅଛେ ଡୁଆଟା। ତ ଚିନିଟା ମେଲ୍ଟ ହେବାର୍ କେ ଦେମା। ଯାହା ବି ସିଝବାର୍ କଥା ନା, ଆଗରୁ ହିଁ ଗାଜର ସିଝବାର୍ କଥା। ଚିନି ଦେଇଦେଲେ ସେଟା ଆଉ ନାଇଁ ସିଝେ, ହେନ୍ତା ହିଁ ରହିଯାଏସି ନ। ତ ଫାଷ୍ଟରୁ ଆପଣମାନେ ଚିନି ନାଇଁ ଦେବେ। ଦେଖୁନ୍, ଚିନି ଦେଇଥିଲା, ତାପରେ ପାଏନ୍ ବି ବାହାରିଗଲାନ ଚିନିର। ତାପରେ ଏ ଜାଗାରେ ଗୁରସ୍, ତାପରେ ମୁଇଁ 1 କପ୍ ଆଉ 1 କପ୍ ଦେଇ ଦଉଛେଁ। ଆଗରୁ ଦେଇଥିଲା 1 କପ୍, ଏବେ ଆଉ 1 କପ୍ ଗୁରସ୍। ଟୋଟାଲ୍ ଏଥିରେ 2 କପ୍ ହିଁ ଗୁରସ୍ ଲାଗ୍ସି। ଆପଣମାନେ ଚାହିଁଲେ ଆଉ ବି ଗୁରସ୍ ଦେଇକିରି ଗାଜରଟା ସିଝେଇ ପାରବେ ଗୁରସ୍ରେ, ହେଲେ ଝଟପଟ ଜଲ୍ଦି ଯଦି ବନାବାର ଅଛେ ତ ଏ ପ୍ରୋସେସ୍ରେ ବନାବେ, ବହୁତ ବଢ଼ିଆ। ଏଟା ଖାବାର୍ ଲାଗି ବି ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଦେଖୁନ୍, ପାଏନ୍ ଟିକେ ଆମେ ସୁଖା କରବାର ଅଛି, ପାଏନ୍ ଅଛି ନା, ଟିକେ ସୁଖା କରବାର ଅଛି। ତାପରେ ଏ ଜାଗାରେ ଏଟା ଇଲାଇଚି ଦେଖୁନ୍, ତିନିଟା କି ଚାରିଟା ମୁଇଁ ଏଟା ଦର ଦର ଚୋପାକିନା କୁଟି ଦେଇଛେଁ। ତାପରେ ସେଇଟା ପକେଇଦେଲି। ଇଲାଇଚି ଟିକେ ଦେବେ, ତାର ଫ୍ଲେଭରଟା ବହୁତ ଭଲ୍ ଆଏସି। ଆଉ ଦେଖୁନ୍, ରେଡ଼ି ହେଇଗଲା ଏବେ ଆମର୍ ଗାଜର ହାଲୁଆ। ବହୁତ ବଢ଼ିଆ ଦେଖବାର୍ କେ ବି ଭଲ୍ ଲାଗୁଛେ, କଲରଟା ବି ପୁରା ବଢ଼ିଆ ଆସିଛେ। ଆଉ ଖାବାର୍ ଲାଗି ବି ବହୁତ ବଢ଼ିଆ ଟେଷ୍ଟି ଲାଗୁଥିଲା। ଏଇଟା ମୁଇଁ ଆଗରୁ ରେଡ଼ି ହେଇଗଲା ଆମର୍ ଗାଜର କା ହଲୱା। ଏବେ କରିଦେମା ଗ୍ୟାସଟା ବନ୍ଦ ଆଉ ଟିକେ ଥଣ୍ଡା ହେଲା ପରେ ରେଡ଼ି। ଆଉ ଦେଖିପାରୁଥିବେ, କଲରଟା ବି ବହୁତ ବଢ଼ିଆ ହେଇଛେ। ଆଉ ଆନା ଖାଇଦେବା ବୋଲଛେ ମତେ। ଆନା ଖାଇଲାନ, ଗରମ ଅଛେ ହେଲେ ବି ସେ ଖାଉଛେ। ଏଇଟା ଆନି ଦେଇଛନ୍ ଜଣେ ପ୍ରସାଦ, କାଣା କାଣା ଅଛେ ବହୁତ ପ୍ରକାର, ମୁଇଁ ନାଇଁ ଜାନି। ଆନା କିରା ଖା କହୁଛେ ଯେ, ନାଇଁ ଖା କହୁଛେ, ଆରୁ ହେଟା ହାଲୁଆ ଖାଇମି ବୋଲଛେ, ତାର୍ ଇଚ୍ଛାଟା ସେଥିରେ ଅଛେ ଆଉ। କେନ୍ତା ଲାଗୁଛେ ବତାଅ। ଲାଇକ୍ ପ୍ଲିଜ୍, ଆପଣମାନେ ବି ଲାଇକ୍ ଟେ କରିଦେବେ।